ସଦର ଥାନା କିରେଇ ଗାଁ ପାଖେ ନିଜର କକାକେ ପିଟି ପିଟି ମାରିଦେଲା ପୁତୁରା। ଗଲା କାଲି ରାତି ଘଟିଛେ ଏନ୍ତା ଏକ ଦୁଃଖଦ ଘଟଣା। ଦୁହି କକା ଆଉ ପୁତୁରା କିରେଇ ବଜାର ଦାଣ୍ଡ ପାଖେ ମଦ ପିଇଥିଲେ। ସେନୁ ଘରର କିଛି ଝମେଲାକେ ନେଇକିରି ଦୁହି ଜଣଙ୍କର ଭିତରେ ଜୋରଦାର ଝମେଲା ହେଇଥିଲା। ଆଉ ଏଥିରେ ପୁତୁରା ରାଗି ଯାଇକିରି ଗୁଟେ ବାଡ଼ି ଆଉ ପଥର ଥି ପିଟି ପିଟିକିରି ନିଜର କକାକେ ମାରିକିରି ସେନେ ଫେକି ଦେଇକିରି ଫେରାର ମାରୁଥିବା ବେଲେ ପୁଲିସ ତାକେ ଗିରଫ କରିଛେ। ତେବେ ଇ ଘରର ଝଗଡ଼ାକେ ନେଇକିରି ଏନ୍ତା ଗୁଟେ ମର୍ଡର ହବାର ପଛେ ଯେନ୍ ଘଟଣା ଘଟିଛେ, ତାକେ ନେଇକିରି ଅଞ୍ଚଳରେ ଗୁଟେ ବହୁତ ପ୍ରକାର ଚର୍ଚ୍ଚା ଚାଲିଥିବା ବେଲକେ ପୁଲିସ ଇ ଘଟଣା ଥି ଆଉ କିଏ ସମ୍ପୃକ୍ତ ଅଛେ କି ନିନ, ସେ ନେଇକିରି ବି ତଦନ୍ତ ଆରମ୍ଭ କରିଛେ। ସୁନ୍ଦରଗଡ଼ନୁ ଦେବବ୍ରତ ଜେନା, ଓଟିଭି, ଫି ଦିନ।